ସୋରକିଆ ଯିବାର ରାସ୍ତା। ଆଉ ଇ ରାସ୍ତାଟା ଇଟା ମୋର୍ ଜାନତେ ଯେନ୍ଟା କି ମତେ 25-26 ବରଷ ହେଲାନ, ଇ ରାସ୍ତାଟା ଏନ୍ତା କଞ୍ଚା ଏଖା ଅଛେ ନ, କେବେ ନି ବନବାର୍। ତ ଗଭର୍ନମେଣ୍ଟ କେ ଏତ୍କି ଅନୁରୋଧ କି ରାସ୍ତାଟା ଟିକେ ହେଇଯାଉ। ପେଟ୍ରୋଲଟା ପକା ହଉଛେ। ଇନୁ ତାମାନେ ଗେଟ୍ ରୁ ଏତେ ଭିଡ଼ ଅଛେ ଭାଇ। ଦେଖ, ବାଇକ୍ ମାନେ, ଗାଡ଼ି ମାନେ, କାର୍ ମାନେ, ଟ୍ରକ୍ ମାନେ, ସବୁ ପୁରା ବସ୍ ମାନେ ଦେଖ କେତେ ଭିଡ଼ ଅଛେ ପୁରା। ଯେନ୍ଟା କି ଏଇଟା ସିଆରପିଏଫ୍ କ୍ୟାମ୍ପ ଅଛେ, ହେନୁ ଏଖା ତାମାନେ ଦୁଇ ଚକିଆ ବାଇକ୍ ମାନେ ଯେନ୍ଟା କି ହେନୁ ଷ୍ଟକ୍ କରିଦଉଛନ୍, ଆଗକେ ଯେଇ ନି ଦେବାର୍, ତ ଚାଲି ଚାଲି ଯିବାର୍ ପଡୁଛେ ଭାଇ। ହେନୁ ଯେନ୍ଟା କି 1 କିଲୋମିଟର ହେଇଯିବା କେଁ, ଫେର୍ ବି 1 କିଲୋମିଟର, ଫେର୍ ବି 1 କିଲୋମିଟର ଚାଲବାର୍ ପଡ଼ବା। ଆରେ ଦେଖ, ଯେନ୍ଟା କି 50 ଟଙ୍କା, 50 ଟଙ୍କା। ଭାଇ ରେ, ହରିଶଙ୍କର ନଜାରା ଦେଖ ଭାଇ, କେନ୍ତା ଦିଶୁଛେ ଭାଇ ରେ, ଖତରନାକ ଲାଗୁଛେ ପୁରା। ଆରେ ଦେଖ, ମନ୍ଦିରରେ କେତେ ଲାଇନ୍ ଲାଗିଛନ୍ ଦେଖ। ଆରେ ଭାଇ, ଗଜବ ଲାଗୁଛେ ଭାଇ, କେତେ ବେଲ୍ ଲାଗବା ଯେ ପୁରା ଯେନ୍ଟା କି ଲାଇନ୍ ଲାଗିଛନ୍ ପୁରା ଲାଷ୍ଟ ତକ୍ ପୁରା। ତ ଭିଡ଼ ଦେଖ ଭାଇ, କେତେ ଭିଡ଼ ଦେଖ। ଇଟା ଚାଲ, ଆମେ ଯେନ୍ଟା କି ପେନ୍ ବୁଡ଼ାମା ଏଥି। ଇଟା ଦେଖ, ଭଗବାନ କେନ୍ତା ବହିଛନ୍ ଦେଖ ଇଟା। କାଲେଶ୍ୱର ବାବା। ଆରେ ଶଙ୍କରର ଭିଉ ଦେଖ ଭାଇ ରେ। ପାଗଲ ହେଇଯିବା ଭିଡ଼ ଦେଖିକରି ରେ ବୁଆ। ଭକ୍ତ ମାନେ କେତେ ହେଇଛନ୍। ବହୁତ ଭିଡ଼ ପୁରା। ଆଡ଼େ ଯିବା ରେ ବୁଆ, ଯେତିକି ଭିଡ଼ ଯେ। ଆଗକେ ଯିବାଟା ଆଶା କମ୍। ତ ଚଲୋ, ଭିଡ଼ ଦେଖ ଭାଇ। ଅଜସ୍ର ଭିଡ଼ ଅଛନ୍ ଭାଇ ରେ। ଆରେ ଦେଖ। ପାଗଲ ହେଇଯିବ। ପୁରା ପାଗଲ ହେଇଯିବ, ଟିକେ ରହୁଛି ନାଇଁ। ଖାଲି ଭିଡ଼ ଦେଖ ନା, କେତେ ଦୂର ଲାଗିଛନ୍ କେ ଜାନେ, ପୁରା ଭିଡ଼, ଭିଡ଼, ଭିଡ଼। ଆରେ ଚାଲ, ଚାଲ, ଚାଲ। ଭାଇରେ, ଲାଇନ୍ ଦେଖ, କେତେ ଦୂର ଲାଗିଛନ୍ ଯେ ଇଟା ଦେଖ। ମୁଇଁ ଖାଲି ଲାଇନ୍ ଦେଖଉଛେଁ, କେତେ ଦୂର ଲାଇନ୍ ଲାଗିଛନ୍ ଯେ ଦେଖିକରି ପୁରା ପାଗଲ ହେଇଯିବ। ଆରେ ଦେଖ, ମନ୍ଦିରରୁ ସାମ୍ନାରୁ ଗଲି, ଆଉ ଲାଇନ୍ଟା ଦେଖୁଥ କେତେ ଦୂର ଲାଗିଛେ ଯେ, ପୁରା ମୁଡ୍ ଖରାପ ଭାଇ। ଦେଖ, ଲେଡିଜ୍ ଜେଣ୍ଟସ୍ ସବୁ ଅଛେ ନ, ବାକି ଲାଇନ୍ କେତେ ଦୂର ଲାଗିଛନ୍ ଦେଖୁଥ। ଆରେ ଦେଖ, ଇଟା ଦେଖ, ହେଁ, ଲାଇନ୍ଟା ଦେଖ, ଇଟା ଲାଗିଛନ୍। ଏ ସବୁ ଲାଇନ୍ ଲାଗିଛନ୍ ନା ହେଟା। ଆରେ ଭାଇ ଦେଖ, ହେତ୍କି ଦୂର ଲାଇନ୍ ଲାଗିଛନ୍ ଇଟା, ଏତକ୍ ଆସ୍ଲେ ନ ଦେଖ, ଇଟା ପୁରା ତାମାନେ କେତେ ଦୂର ଲାଇନ୍ ଲାଗିଛନ୍ ଖାଲି ଦେଖ। ଆରେ ଦେଖ, ଲାଇନ୍ କେତେ ଲାଗିଛନ୍ ଭାଇ, ପୁରା ମୁଡ୍ ଖରାପ। ଲାଇନ୍ ଲାଗଲ ମାନେ କିନି ସକାଲୁ ବେଲ୍ ବୁଡ଼ି ଯିବା ଭାଇ, ଏତ୍କି ଲାଇନ୍ କାଣା ଲାଗବ? ଆରେ ଦେଖ, ଲାଇନ୍ କେତେ ଲାଗିଛନ୍ ଯେ ଦେଖ। କେତେ ଲାଇନ୍ ଦେଖ ଭାଇ ରେ। ଲାଇନ୍ କେତେ ଲାଗିଛନ୍ ଯେ ପୁରା। ଏତ୍କି ଦୂର ତାମାନେ ଇନ ହିଁ ଏଣ୍ଡ ହେଇଛେ ଲାଇନ୍ଟା ଦେଖ ଇଟା। ତ ଯେନ୍ଟା କି ଇନ ଭଗବାନକେ ଆମେ ଦର୍ଶନ କରି ନି ପାନୁ, ବହୁତ ଟାଇମ୍ ଲାଗିଗଲା, ତ ସାଇଡ୍ ଆଡ଼େ ଆମେ ଇଟା ଦର୍ଶନ କରିଦେଲୁ ନ ଭଗବାନକେ।